ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ ଇହାଦେ ଦେଖୁନ୍, ଏଖେନ୍ ଏଖେନ୍ ଭିଡିଓଟା ଷ୍ଟାର୍ଟ କରଲି। ଆଉ ମୋର୍ ଭିଡିଓକେ ଲାଷ୍ଟ ଯାକର୍ ଦେଖୁନ୍, ଆଉ ନୂଆ ଅଛନ୍ ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଏଇଟା ଦେଖୁନ୍, ଆମର୍ ଚୁନୁ ମୁନୁ ଏଟା ଏନେ ଶୁଇଛନ୍, ପାଞ୍ଚଟା ଛେଲ୍ ଛୁଆ। ତାପରେ କାଇନେ କିନି ନଦୀ ଯାଉଛୁ। ଭଏସ୍ ଓଭର୍ ଦେବାର୍ ବେଲେ କିନି ତାର୍ ବାପା କେନ୍ତା ପାର୍ ହଉଛନ୍ ବେଲେ ତାଙ୍କର୍ ସାଙ୍ଗେ କଥା ଲାଗୁଛେଁ। ତ ଏଇଟା ଏଖେନ୍ ମୋର୍ ଭାତ୍ ମଡ଼େଇ ଦେଇଛେଁ, ଭାତ୍ ଦେଖିକେ ଯେଟା ଚଟୁଟାକେ ନେଉଛେଁ। ଆଉ ଭାତ୍ ଦେଖିବି ସିଝିଲାନ କି ନିହି, ଚାଉଲ୍ ଲଗେଇ ଦେଇଥିଲି ଡ୍ୟୁଟି ବାଲା ମାନଙ୍କର୍ ଲାଗି। ଆଉ ଏଟା ଆମର୍ ନନୀ ଏନେ ଶୁଇଛେ ଦେଖୁନ୍, ରାତି 3 ବଜେ ନ ଉଠିଥାଏ। ଆଉ ନି ଶୁଇ, 3 ବଜେ କହେଲେ ହଁ, ଆଉ ନି ଶୁଇ ଯେ ଏଖେନ୍ ଏଟା ଶୁଇଲା ଜଷ୍ଟ। ତ ଏନେ ଗାଡ଼ିର ଆବାଜ ଶୁନଉଥିବା, ମୁଇଁ ଦୁକାନରେ ବସିକିରି ଭଏସ୍ ଓଭରଟା ଦେଉଛେଁ। ତ ଏଟା ଦେଖୁନ୍, ରାତି ଝାଡ଼ୁ ଝୁଡ଼ା ମାରିକିରି ସରେଇ ଦେଲୁନ ଦୂର୍ ଦୂର୍। ଆଉ ଏଟା ଟିକେ ଘସି ଘୁସା ଫେର୍ ଦେଲି। ଆଉ ଏଟା ଦେଖ, ଭାତ୍ ସିଝୁଛେ ଆମର୍, ନିଆଁ କେତେ ହୁଦୁ ହୁଦୁ ଜଲୁଛେ। ଆଉ ଏଟା ଆମର୍ ହାଣ୍ଡି। କିଏ କିଏ ମାଏଟ୍ ହାଣ୍ଡରେ ଭାତ୍ ରାନ୍ଧସ କହେଁ ଖାଏସ ରଖ୍ସ ଆଉ କମେଣ୍ଟ କରିକିରି ଜନାବ, କାଏଁ ଯେ ସେ ହାଣ୍ଡିର ଭାତ୍ଟା କିନି ବହୁତ୍ ସ୍ୱାଦ୍ ଲାଗ୍ସି, ପଖାଲ୍ ଯେନ୍ଟା କହେସୁଁ। ଏଟା ଆମର୍ କିସାନ୍ ମାନେ ତ ପଖାଲ୍ ଭାତ୍ ନ ବେଶୀ ଖାଏସୁଁ, ଏନ୍ତା ଖରା ମାସେ ତ ଆଉ ଭଲ୍ ଟେଷ୍ଟି ଲାଗ୍ସି। ତ ଏଇଟା ଦେଖୁନ୍, ଏନେ ଭେଣ୍ଡିକେ ଏନେ ଫ୍ରାଏ କରିଦେଉଛେଁ। ଆଉ ଭେଣ୍ଡିକେ ଫ୍ରାଏ କରିଦେବି, ଫେର୍ ଆଲୁକେ ଫ୍ରାଏ କରିଦେବି। ନିହା କାଟେ ଧୋଇକିରି ଆନିଛେଁ। ଫେର୍ ଏଦି ମୁଇଁ ମସଲା ଗିରା ଫେର୍ ରେଡି କରିଦେଇଛେଁ। ଏଟା ଦେଖୁନ୍, ଅଦା, ଲେସୁନ୍, ପିଆଜ୍ ଆଉ ମିର୍ଚା ଆଉ ଧନିଆ, ଜିରା, ସେର୍ସୋ, ଲେସୁନ୍ ଟିକେ ଦେଇକିରି ଏଟାକେ ଗ୍ରାଇଣ୍ଡିଙ୍ଗ କରିଦେବି। ତାପରେ ଏଟା ଦେଖ, କେତେ ସକାଲୁ ଫେର୍ ଏତେ ଗରମ୍। ଟାଇମ୍ ହେଇଯାଇଥିଲା ଏନେ 5:30 ହେଇଯାଇଥିଲା। ଆଉ ଏତେ ଗରମ୍ ଯେ ନି କହ। ଆଉ ଗାଧଲେ ଫେର୍ କିଛି ଫାଇଦା ନାହିଁ। ମତେ ଶୋଷ୍ ଲାଗୁଛେ, ମୁଇଁ ତ ଗରମ୍ ପାଏନ୍ ଏଖେନ୍ ନି ପିଇବାର୍। ଛୁଆଲି ହେଲେ ବି ଥଣ୍ଡା ପାଏନ୍ଟା ପିଇ ଦଉଛେଁ। ତାପରେ କାଁ ଇନେ ମୁଇଁ ଶାଗ୍ଟାକେ ରାନ୍ଧିଦେଲି, ମସଲା ମୁସଲି ବାଟି ବୁଟା କିରି ଆସ୍ଲି, ରାନ୍ଧିଦେଲି। ନନୀ ଶୁଇଛେ ବେଲେ ଦୂର୍ ଦୂର୍ କାମ୍ ବୁତା କରିକିରି ସରେଇଦେସି କହିକିନା ଭାବ୍ଲି। ଆଉ ଏଟା ଦେଖୁନ୍, ଭାତ୍ଟା ବି ହେଇଗଲାନ, ଭାତ୍ଟା ଦେଖଲି ଆଉ ଏଟା ଅଧା ଜାଲିରେ ମୋର୍ ଲାଗିନ୍ ଛାନି ଦଉଛେଁ। କିଏ କିଏ ଆଉ ବାପା ମାନେ ଡ୍ୟୁଟି ଯିବେ ନା, ତାଙ୍କର୍ ଲାଗିନ୍ ଟିଫିନ୍ ଭରି ଗେଛେ, ଅଧା ଜାଲିରେ ଛାନି ଦେସି, ଆଉ ମୋର୍ ଲାଗିନ୍ ଶୁଖା ଭାତ୍ ଖାଏସି, ହେଟା ବି ଛାନି ଦେସି। ପଖାଲ୍ ତ ନି ଖାଏବାର୍, ତ ହେଟା ଛାନି ଛୁନା ଦେଲି। ଆଉ ଏନେ ବଡ଼ଟା ଡେକ୍ଚି ଆମର୍ ମଡ଼ାସୁଁ କିନି, ବେଲେ ହେନେ କିନି ଅଧା ହେଲେ ଟେକି କାଚେ ପାରସି। ଆଉ ମୋର୍ ଶାଗ୍ ଏଟା ହେଇଗଲା ଦେଖ। ଓ ହୋ ହୋ, ହେଲା, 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 ହେଲା। ଧୁଇ ହେଉଛେ ମା ର, ମିର୍ଚା ଲାଗିଛେ ହାତେ, କେନ୍ତା ବାପୁ କରବି? ଓ, ଖରା ଦେଉଛେ ମୋର୍ ମାକେ। ହେଁ? ଖରା ଦେଉଛେ ରେ, ବେଲେ କାନ୍ଦୁଛୁ ମା। ଓ, ଓ, ଖରା ଖାଇସନ୍ ବେଟା, ସକାଲର୍ ଖରାକେ ଖାଇସନ୍ ୟୋ। ହେଁ? ଓ, ତୋର୍ ସାଙ୍ଗେ କିଏ କଥା ଲାଗ୍ବା? ହେଁ? ଓ, ପୁତୁ ପୁତୁ କରିଦେଲୁ ବେଲେ କାନ୍ଦୁଛୁ ମା। ଇନେ କିନି କାମ୍ ବି ନି ସରିଥାଇ ଆଉ ନନୀ ହେଟା ଉଠିଗଲା। ତ ମା ନି, ତାର୍ ବାପାକେ ଉଠାଲି, ଏଟା ରୁମ୍ ଭିତରକେ ଆସ୍ଲି ଆଉ କହେଲି କି ଯାଅ ଗୋ, ତୁନ୍ଟାକେ ସିଝିଥିବା ହେଲେ ଘାଣ୍ଟି ଘୁଣ୍ଟାକିରି ଉତରେଇ ଦେବ କହିକିନା କହେଲି। ଆଉ ଏତେ ଗରମ୍ ଲାଗୁଛେ ପତା ନାଇଁ, ଆଉ ନନୀକେ ଏଟା ଏଖନ୍ ପାଖରିଛେଁ। ଆଉ ଶୁଇବା ଲେଖେ ଲାଗୁଛେ ଯେ ନେଇ ଶୁଆସି, ଗଧେଇ ଗୁଧା କିନା ଏକା ଘାଏଁ 8 ବଜଲାନ ଶୁଏଇଦେବି। ଆଉ ସଭେ ଡ୍ୟୁଟି ପଲାଲେନ, ଯିଏ ଯିଏ ଡ୍ୟୁଟି ଯିସନ୍, ନିଜର୍ ନିଜର୍ କାମଟା ଆମେ କର୍ମୁ ଏଖେନ୍। ତ ଆଜିର ଭିଡିଓ ଏତ୍କି ନ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିଦେବ।